ଦୁର୍ଗୁଟା ଭିକ୍ ମାଗବି। ଆଜ୍ ଗଲୁଆ ଆର୍ ଟୁକୁନୁ ଆଜ୍ ମୁଇଁ ଅତକା ଭିକ୍ ମାଗବି, ଆଜ୍ ମୋର୍ ବେଗ୍ ଫୁଲ୍ କରିଦେବି, ଆର୍ ସବୁ ସାଉଟିକରି ଆଜ୍ ଗାଁନୁ ପୁରା ଆନି ପକାବି। ଆଜ୍ ଟାଇମ୍ ହେଇଗଲାନ, ସେମାନେ ପଲେଇ ଆଇଥିମେ। ଯିସି, ମୁଇଁ ଆଜ୍ ବସ୍ତା ନେଇକରି ଆଇଛେଁ, ପୁରା ପେକ୍ କରିକି ଆଇବି। ଆଉ କେତେ ପାଇଲୁ ବୋ? ମୁଇଁ ଆଜ୍ ମୋର୍ ବେଗ୍ ଫୁଲ୍ କରିଦେଇଛେଁ ବୋ, ତୁଇ କେନ୍ତା କରଲୁ? ତୁଇ କେତେ ପାଇଛୁ ଯେ? ମୋଟା, ଦେଖୁଛୁ ତ, ବସ୍ତା ପେକ୍ ହେ। ଏନ୍ତା କେଁ? ବୋଲେ ଆଜ୍ ସେ ଗଲୁଆ ଆସୁ, ସେ କେତେ ପାଉଛେ ଦେଖମା, ସେ ଆମର୍ ଟିମ୍ ର ଲିଡର ହେ କି ନି? ହୟ ତ, ଲିଡର ହେ ନା? ହଁ, ବୋଲେ ଏନେ ବସିଥାଉଁ, ତାକେ ଟିକେ ଟାକି ଥାଉଁ। ହୟ, ହୟ, ହୟ। ହଁ, ଏନେ ବୋ। ସେ ଆସୁ ବୋ, ମୋର୍ ଦି ଦେଖସି। ଆଇଲୁ ଦାଦା କହ। ଆଇଲୁ ଦାଦା କହ। କେତେ ଖନ୍ ଆଇଛ ବୋ ତମେ? ଆମେ? ହଁ। କେତେ ଖନ୍ ଆଇଛୁ, ଆମେ ବସିଛୁ, ତତେ ଟାକିଛୁ। ନା ବୋ। ହଁ? କେତେ କେତେ ପାଇଛ ଆଜି? ଆଜି ମୋଟେ ନି, ଲସ୍ ହେ ପୁରା। ଲସ୍ ହେ। ଆର୍ ତୋରଟା ବୋ? ମୋରଟା ହିଁ ଲସ୍ ହେ ନା। ଲସ୍ ହେ। ତାପରେ ଯେ ପାଇଛେଁ ବୋଲତେ, ମତେ ପୁରା ବେଗ୍ ଫୁଲ୍ କରିଛେଁ ବୋଲତେ। ହଁ, ଇଏ ବି ଛୁଚା ହେ। ଏ ବି ମତେ ଠକି ଦେଲା ବୋ। ପୁରା ଠକା ଠକି ହେ। ମୁନା ପେକ୍ କରିଦେଲା। ତୁମର କଥା କିଛି ବନ୍ଦ କର, ଶୁଣ। ବେ, କରବ, ଏତ୍କି ଲୁକ୍ ଭିତରେ ହେଲେ କିଏ ଦେବା ବେ? ଆଜ୍ ଭିକ୍ ମାଗମା। ଭିକ୍ କେନେ ମାଗବୁ? ଇନେ ବସମା, ଆଜ୍ ଯେତ୍କି ଲୁକ୍ ବାଟେ ଯିବେ, ମଦୁଆ ଛଦୁଆକୁ ବି ନି ଛାଡୁ, ବୁଝଲ? ତୋକେ ଛେକି ଛେକି ମାଗମା। ଛେକି ଛେକି ଭିକ୍ ମାଗମା। ବସ୍ ଦା। ଯେ, ଛାଡ଼ ଟିକେ। ବସ୍। ଏ, ଦେଖ, ଦେଖ, ଦେଖ। ଦେ ଗୁଟେ ଆଉଛେ। ହେ ମତୁଆଲକେ ଆଜି ପୁରା ଝଡ଼ାମା। ବୁଝଲୁ? ହଁ, ହଁ, ଯୋ। ହେ ମତୁଆଲକେ ପୁରା ଝଡ଼ାମା। ଯୋ। ଯୋଉ କାଣା, ଇଦି ଆଇବା। ଥ, ଥ, ଥ। ଆଉଛେ, ଆଉଛେ, ଆଉଛେ। ଏଇ! ଏ ରହ ତ, ରହ ତ। ଯେ, ଦିଅ ହୋ, ଯେନ୍ଟା ଅଛି 10 5 ଦିଅ ନ। ଏ 10 5, ମୁଇଁ ତ ଶଳା ପାଇଲେ ମଦ ପିଇସି ହୋ। ତମେ ପାଇଲେ ମଦ ପିଇବ? ଆଉ? ପାଇଲେ ମଦ ପିଇବ? ଆରେ ପିଇବ, ତୁମକେ ଭିକ୍ ଦେବି ନା? ଏନ୍ତା କଥା କହୁଛେ। ହଁ, ଏନ୍ତା କଥା, ଭିକ୍ ଦେବି। ତମକେ ପହିଲା ସମ୍ଭଲ ହୋ, ଯ, ଆମେ ଅଲଗା ଲୋକମାନକେ ମାଗମୁ, ବୁଝଲ? ହଁ, ଯ, ମାଗ। ଯ। ହଁ। ଦେଖଲୁ ବୋ? ହେଁ? ହେ ମଦୁଆ ଆମକୁ ଭିକ୍ ଦେବା। ଆମେ ଯଦି ଇରା ଦେଇଥିତା କି ନି, ହେ ନେଇକି ଜିତତା, ହେଟା ପରମ ମଦୁଆ ଏ ଗାଁର, ବୁଝଲୁ? ହେନ୍ତା କେଁ? ହଁ। ବୋଲେ ମୁଇଁ ବି ଯାହା ପାଇଥିଲି ନି ଦେଇଥିଲି ନ। ହଁ, ହଁ। ଏ ଦେଖ, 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 ହେଟା ଫୁଲ୍ ପେଣ୍ଟିଆଟା ଆଉଛେ, ଇଏ ଯେନ୍ତା ହେଲେ ଦେବା ବୋ ପଇସା। ଇଏ ଦେବା, ଦେବା, ଦେବା ଇଏ। ଧନୀ ଭାଇର ବି ଦିଶୁଛେ ବୋ। ଇଏ ଦେବା ପୁରା। ଆଜ୍ଞା, ଇଆଡ଼େ ଭିକ୍ ଦିଅ। ଭିକ୍ ଆଜ୍ଞା। ଭିକ୍ ଆଜ୍ଞା, ଭିକ୍। ବେ ସେ ଭିକାରୀ କେରା କେଁ ବେ? ହଁ ଆଜ୍ଞା, ଆମେ ଭିକାରୀ କେରା। ଆଜ୍ଞା, ଏଦି। ଯେ ଆଜ୍ଞା, ଇଟା କାଣା ଦେଲ? ଇଟା କାଣା, କାଣା ଦେବ ବୋ? ଆଜ୍ଞା, 500 ଦେଇଥିତି କାଏଁ? ହଁ ଆଜ୍ଞା, 500 ଦେଇଥିତି। ଜୁବାନ ବିକୁଛ, ଏନ୍ତା କାମ ଧନ୍ଦା କରିକିରି ତ ପେଟ ପୁଷବା ତ ବୋ। କାମ ଧନ୍ଦା କରିକିରି ପେଟ ପୁଷତ। କାମ ଧନ୍ଦା କରୁଛୁ ବୋଲେ ଆଜ୍ଞା, କାଁ ଦେଇଟା ଆମେ 500 ଦେଇଥିତି କାଏଁ? ଯେ ଆଜ୍ଞା, ଯାହା ଦେଲେ ଦେଲେ, ଆପଣ ଏଖେନ୍ ଭାଗୁନ୍। ଟଙ୍କାଟେ ଲେଖା ପାଇଲୁ, ଯାଉଛୁ। ଇ ଟଙ୍କାରେ ମୋର୍ ଛୁଆ କୁଟୁମ୍ ପୁଷମା କାଏ ବୋ? ଇଦି କାଣା ପୁଷବୁ ବୋ, ଇ ଟଙ୍କା ନେଲେ ତ ଏଥର ନି ବି ଚଲବାର୍। ଦେଖ, ଏଦି ଗୁଟେ ଫୁଲ୍ ପେଣ୍ଟିଆ ଗୁଟେ ବାବୁଟେ ଆଉଛେ, ତାକେ ମାଗଲେ ବେଲେ କିଛି ମିଲବା। ଇଟା ଆମର୍ ଏଜ୍ ର ପିଲା ଏବେ, ଇଏ ପୁରା ଭଲସେ ମାଗମା, ହେଲା? ଦେବା। ଇ ଟଙ୍କିକେ ଲୁକେଇ ଦିଉ। ଇଦି, ଭିକ୍, ଭିକ୍, ଭିକ୍। ଇନେ, ଇନେ ଭିକ୍ ଦିଅ ଭାଇ। ତୁମେ ଭିକ୍ ମାଗୁଛ କାଏଁ ବୋ? ମୋର୍ ଏଜ୍ ର ତୁମେ ପିଲା ଉପରେ ବୋ। ହଁ ତ। ଦିମାଗ ଖଟାଅ ବୋ, ଦିମାଗ। ମୋର୍ କାମ ବୁତା କିଛି ନି କରବାର୍ ପରେ। କିଛି ନି କରବାର୍? ଖାଲି ଦିମାଗ ଲଗଉଛେଁ। ଦିମାଗ ଲଗେଇକିରି ପଇସା କମଉଛ? ହଁ। ଦିମାଗ ଲଗେଇକିରି ପଇସା କମଉଛ। ଆମେ ବି ଦିମାଗ ଲଗାମା ବୋ ଏଥର। ଏନ୍ଜୟ କର ଲାଇଫ୍ କେ, ଏନ୍ଜୟ କର ଦିମାଗ ଲଗେଇକିରା। ଦିମାଗ ଲଗେଇକିରି ଏନ୍ଜୟ କରମୁ? ହଁ। ଓହ। କେନ୍ତା ବୋ ଦିମାଗ ଲଗେଇକିରି ଏନ୍ଜୟ କରମା? ଦିମାଗ ଲଗାମା ବୋଇଲେ ଶୁନ ବୋ, ଇ ତୁଇ ଗୁଟେ ଆଇଡିଆଟେ ବତା, ତୁଇ କେନ୍ତା ଧନୀ ହେବୁ ଯେ କହ ତ। ମୁଇଁ କେନ୍ତା ଧନୀ ହେବି? ହଁ। ମୁଇଁ ଧନୀ ଘରର ଗୁଟେ ଟୁକେଲ୍ କେ ବିହା ହେବି, ଆଉ ମୁଇଁ ଧନୀ ହେଇଯିବି ବୋ। ଧନୀ ଘରର ଟୁକେଲ୍ କେ ବାହା ହେବା, ଇଏ ନି ପାରେ। ତୁଇ ଗୁଟେ ଆଇଡିଆ ବତା। ଜାନିଛୁ? କେନ୍ତା? ମୁଇଁ କିନି? ହଁ। ଗୁଟେ ଧନୀ ଘରର ଲୋକ୍ କିନି? ହଁ। ମାରିଦେବି। ଆଉ ଧନୀ ହେଇଯିବୁ? ଆଉ? ହେଟା ବି କ୍ୟାନସେଲ ଆଏ। କେନ୍ତା? ମୋର୍ ଆଇଡିଆ ଶୁନ। କେନ୍ତା? ଆସ। ଓକେ। ପୁରା ଓକେ, ଓକେ। ଓକେ। ସକ୍ସେସଫୁଲ ହେଇଯିବା। ଯୋଉ କାମ କର୍ମା, ଚଲ। ଯୋ। ଇ ଭିକ୍ ମଗା ମୁଗି ଯାଉ କାମ ନି ବାଜେ ବୋ, ହେନ୍ତା କର୍ମା, ଚଲ। ଯୋ, ଯୋ, ଯୋ। ଯୋ। ଆଦେ ବୋ, ଇନେ ଛପ, ଇନେ ସଭେ ଦେଖବେ। ସଭେ ପଢ଼ବେ। ଇଟା ଛପି ଦେମା। ଛପି ଛୁପା ଦେଇଥାବୁ, ଆମର ଇଟା ପଇସା ହେବା, ଏଟା ପଇସା ହେବା। ପଇସା ହେବା ନା। ଚଲ। ଡନ୍। ରହ ବୋ, ଇଟା ଭଲସେ ଛକୁ। ଚଲ୍। ଇ ପିଲାଟା ହଜି ଯାଇଛେ। ମିଷ୍ଟର ବଲୁଆ, ଯିଏ ଖୁଜିକରି ଆନବ, ତାହାକେ ଲକ୍ଷେ ଟଙ୍କା ଦିଆ ହେବା। ଓଃ, ବଢ଼ିଆ ଅଛେ ନା? ଲକ୍ଷେ ଟଙ୍କା ମୁଇଁ ଯଦି କରିଲେ ମୁଇଁ କରୋଡ଼ପତି ବନିଯିବି। ମୋର୍ ବିଜନେସଟାକେ ମୁଇଁ ଆରମ୍ଭ କରିବି ନି କାଁ? ଠିକ୍ ଅଛେ, ଆଉ କେହି ତ ନି ନେଇ, ମୁଇଁ ଯାଇ କରି। ୟେସ୍। ଏଟା ତ ସିଏ ନା? ଲକ୍ଷେ ଟଙ୍କା। Yes, yes, yes. ଆଜ୍ଞା, କାହିଁ ଯାଉଥିଲେ କି? ଇ ବାଟଟା ଯିସି ହୋ, ଏ ଗାଁକେ ଯ, ଯିବୁ ବୋଲେ ଯ। କାଁ ହେଲା ବାବୁ, ତୋର ଅସୁବିଧା? ମୋର୍ କାଣା ଅସୁବିଧା ହେଲା? ହଁ? ଦେଖ ଆଜ୍ଞା, ମୁଇଁ ଗୁଟେ କରୋଡ଼ପତିର ପୁଅ ଆଏ। ସତେ? ହଁ। ହଁ। ହେଲେ ମୁଇଁ ମୋର୍ ବାପାକେ କହିଲି ଯେ, ହଁ। ଆଜ୍ଞା, ମତେ, ମାନେ ମୋର୍ ବାପାକେ, ହଁ। 2 କୋଟି ଟଙ୍କା ଦିଅ। ହଁ, ବୋଲେ? ମୋର୍ ବାପା କହିଲେ ଯେ ଆଜି ମୁଇଁ ଦେଇ ନି ପାରେ, କାଲକେ ଦେବୁ କହିଲେ। କାଲକେ ଦେବୁ କହିଲେ? କାଲକେ ଦେବି କହିଲେ। ଓହୋ। ବୋଲେ ମୁଇଁ ରାଗେ ଘର୍ ଛାଡ଼ିକିରି ପଲେଇ ଆଏସେ। ଯେ ଆଉ କାଁ କାନ୍ଦୁଛୁ? ତୁଇ ଚିନ୍ତା ନି କର। ଚଲ୍, ଆମର୍ ଘରକେ ଚଲ୍ ପହଲା ତୁଇ ତ। ଚଲ୍, ଆମର୍ ଘରକେ ଚଲ୍। ମୁଇଁ ଥିଲା ତୁଇ କାନ୍ଦବୁ। ଚଲ୍ ତ ଚଲ୍ ତୁଇ। ତମର୍ ଘରକେ ଗଲେ ଖାଇବାକେ ଦେବ ବାଲ୍? ଖାଇବାର୍‌କେ ଦେବି, ଶୁଇବାର୍‌କେ ଦେବି, ରହବାର୍‌କେ ଦେବି, ଚଲ୍। କାଣା ଖାଇବୁ? ଚଲୋ ଆଜ୍ଞା, ତୁଇ ଯେନ୍ଟା କହବୁ ସେଟା ମୁଇଁ ଖାଇକେ ଦେବି, ଚଲ୍, ଚଲ୍, ଚଲ୍। କାହିଁ ଗଲା ଯେ ସେ ଲୋକଟା, ଏଖେନ୍ ଯାକ ନିହା ଆସନ୍। ଏତେ ଏତେ ବଡ଼ ଘର ଦୁଆର ପଡ଼ିଛେ, ଆଉ ତ ବିହା ହେଲା ନ ହେଲେ ବି ତାଙ୍କର ବୁଦ୍ଧି ନିହା ହୁଏ। ଇ ପାଏନ୍‌ଟା ବି ଏଖେନ୍ ମତେ ନ ଦେଇ କାଞ୍ଜେ ପଡ଼ବା। ଦେସି। ଇଟା ଯେ ଫଟାଟା, ଇଟା ବି ସଜେଇ ଦେସି କରିକି ବୁଦ୍ଧି ନି ନ। ମୋର ଆଉ କାମ ବୁତା ନି ନ କାଞ୍ଜି। ଆମର୍ ଘର ଇଟା। ଇଟା ତମର୍ ଘର? ହଁ, ଆମର୍ ଘର। ତୁଇ ଆ ବସ୍ ତ। ଯେ ଆଜ୍ଞା, କେତେ ଦିନ ହେଲାନ କିଛି ନୁହେଁ ଖାଏ ହୋ। ଚିନ୍ତା ନି କର, ତୁଇ ଖାଇବୁ। ବସ୍, ନେ ବସ୍। ଏ ଫୁଲକି, ଫୁଲକି ରେ, ଆ ତ ବାହାରକେ ଆ। ଫୁଲକିଟା ତମର୍ ଝି ଆଏ? ଝି ନୁହେ ବୋ, ମୋର୍ କନିଆ ଆଏ। ଓ, କନିଆ ଆଏ। ହଇ। ଆସ ଗୋ, ଆସ ରେ। କାଁ ହେଲା ଗୋ, କିଲୋ ତ ସଜେ ଖାଲି। ଦିଦି, ନମସ୍କାର ଗୋ। ବସ୍, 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 ବସ୍। କିଏ ଇଆ ଦେଖୁଛୁ, ଦେଖ ନା କିଏ ଆଇଛେ? କିଏ? ଇଟା ଆମର୍ ଘରକେ ଲକ୍ଷ୍ମୀ ଆଇଛନ୍। ଲକ୍ଷ୍ମୀ ଆଇଛନ୍, ତ କେନ୍ ହସୁଛେ ଆରେ ଲାଗୁଛେ। ନି କାନ୍ଦ, ନି କାନ୍ଦ, ନି କାନ୍ଦ। ମୁଇଁ ମାଗବି। ବସ୍, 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 ବସ୍। ମୁଇଁ ମାଗବି, ମୁଇଁ ମାଗବି। ତୁଇ କାଇଁ ହେନ୍ତା କହୁଛୁ କହ ତ? ଆଉ କାଣା କହେମି? ଶୁନ୍, କଥା କାଣା ହେଇଛେ ତତେ କହୁଛି ଦେଖ। ବୁଝିଲୁ? ଓ, ହେନ୍ତା ଏ। ଆଉ? ବୋଲେ ଚଲ୍, ଘରକେ ନେ, ଘରକେ ନେ, ଚଲ୍। ଜଲଦି ଘରକେ ନେ, ଖାନା ପିନା ଦେମା। କିଛି ନୁହେଁ ଖାଏ, 2 ଦିନ ହେଲା। ଚଲ୍। ଯା ରେ ଖାନା, ବାବୁ ଭାତ ଦେମା। ବାବୁ, ବସ୍ ରେ, ବସ୍, ବସ୍ ରେ, ବସ୍। ନେ ବସ୍, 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 ବସ୍। ହଁ। ଆରେ, ଭାତ ଆନ୍। ଆଜ୍ଞା, ତମେ ଭାତ ନି ଖାଅ? ନାଇଁ, ତୁଇ ଖାଏ। ମତେ ଦବ ଭାତ। ହଁ। ଆଉ ମୁଇଁ ଖାଇଦେବି ଯେ, ମୁଇଁ ଏନ୍ତା ଭାତ ନି ଖାଏ। ଆଉ? ଗୋଟେ ଫାଇଭ୍ ଷ୍ଟାର୍ ବାଲା ଭାତ ଦରକାର। ଫାଇଭ୍ ଷ୍ଟାର୍ ବାଲା ଭାତ ଦରକାର। ଫାଇଭ୍ ଷ୍ଟାର୍ ବାଲା। ମାନେ ଯେନ୍ଟା ପୁରା ହାଇ ଫାଇ ଚିକେନ, ମଟନ ଏନ୍ତା ଖାଇସି ମୁଇଁ। ବାକି ଯଦି ଦେଇଛ ବୋଲେ ଏଟା ଖାଇଦେବି ନା। ନି, ଏଟା ପଛେ ରାନ୍ଧମା, ଖା। ରାତିରେ ଖାଇମା ତ? ହଁ, ଖା। ଯେ, ଆଉ ଶାଗ ସୁଗି ଟିକେ ଅଛି ଆନି ଦେମା, ଆଉ ତୁନ ତୁନ। କମରେ ଟିକେ ମୋର ମ୍ୟାନେଜ୍ ହେଇଯିବ। ଯା, ଯା, ଯା। ହଁ, ଆଉ ଖା, ଖା, ଖା। ଖାଇବି ତ? ହଁ। ପାନି ଆନି, ପାନି ଆନି ବାବୁକେ। ପାନି ନି ଲାଗେ, ମୋର ଅଭ୍ୟାସ ଅଛି। ହଁ। ଆମେ ଏନ୍ତା ଖାଇସୁଁ। ହଁ, ଖା, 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 ଖା। ଆମେ ଏନ୍ତା ଖାଇ ଶିଖିସୁଁ। ଯା, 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 ଯା। ଚଲ୍, ବାବୁ, ଧୀରେ ଆହ। ଆଜି ଫାଇଭ୍ ଷ୍ଟାର୍ ହୋଟେଲ୍ ଯିମା ଖାଇକି। ହଁ। ସାର୍ଟ ପ୍ୟାଣ୍ଟ ଟିକେ ଆଣିଦେବ ବୋଲେ। ହଁ, ଚଲ୍, ଭିତରେ ସାର୍ଟ ପ୍ୟାଣ୍ଟ ଅଛି, ପିନ୍ଧି। ଦେଖ ତ ଆଣ୍ଟି, ମୁଇଁ ଏତେ ଦିନ ହେଲା ତମର ଘରଟି ଖାଇଲି, ପିଇଲି, ରହିଲି। ନିକାଲ, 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 ନିକାଲ। ମତେ ଆଉ ଘର ଯିବାକେ ମନ ନି ଲାଗବାର ଗୋ। ଯେ ଚଲ। ମୁଇଁ ନି ଯାଇ ନା ହେଲେ ଘର। ଆମେ ଯାଉଛୁ, ହାଁ? ଫେର୍ ଆସବୁ, ହେଁ? ହଁ, ମୁଇଁ ଆଇବି। ମୁଇଁ ରହିଯିବି ବାଗି ଲାଗୁଛେ। ନେ, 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 ଆ ଯାଉ। ନା ଗୋ, ନା ଗୋ। ହଁ, ହଁ। ବାବୁକେ ଭଲସେ ଟିକେ ନେବ ଆଉ ସେ ପଇସା ପତର ଭଲସେ। ତୁଇ ଚିନ୍ତା ନି କର, ମୁଇଁ ତାକେ ନେବି, ପଇସା ଧରିକି ଆସବି, ତୁଇ ଚିନ୍ତା ନି କର। ଯା, କଲେ କଲେ ଆଜକା ମାଛ ଟିକେ ଆନିଥିବୁ ବଜାର ନୁ, ରାନ୍ଧିଥିବୁ, ମୁଇଁ ଆଉଛେ ଖାଏମା। ହଁ, ଭଲସେ ଯିବ, ହେଁ? ଆଉ 2-4 ଦିନ ତମର ଘରେ ରହିଥିଲେ ନି ହେଇଥିତା ମାଲકો, ଯେ ନେଇ ଛାଡୁଛ। ଯେ ଚିନ୍ତା ନି କର, ଚଲ ତ ତୁଇ। ତୋର ବାପା ମା କେ ତୋତେ ଖୁଜ୍ ନି ଲାଗବାର ଭାଇ? ନି, ମୋର୍ ବାପା ଟିକେ ଯିବାକେ ମତେ ମନ୍ ନି ଲାଗବାର। ର, ର, ର। ଇଟା ସିଧା କାଏଁ ନା? ନି କେଁ? ହାଁ? ର, ତୋର ବାପାକେ ଟିକେ ଫୋନ୍ ଟିକେ କର। ଲାଗଲା ଫୋନ୍? ନି ତ ଲାଗବାର ବୋ। ସୁଇଚ୍ ଅଫ୍ ବତଉଛେ। ସୁଇଚ୍ ଅଫ୍ ବତଉଛେ? ହଁ। ଆଉ ଥରେ କର ଦେଖ। ଯେ ଶୁନ ତ। ନି ଲାଗବାର, ସୁଇଚ୍ ଅଫ୍ ବତଉଛେ। ଯେ ଆଜ୍ଞା ଶୁନ ତ। ହଁ? ମୋର୍ ବାପା ନି ନ ଯେ କାଁ ହେଲା, ମୁଇଁ ଚାଲିକିରି ପଲଉଛେ, ତମେ ମତେ ଘରକେ କେତେ ନେଇ ଛାଡ଼ବ? ତୁଇ କାଁ ଚାଲିକିରି ଘରକେ ଯିବୁ ବୋ? ମୁଇଁ ଚାଲିକିରି ପଲାତି ଘରକେ ବୋଲଛେ। ଆଉ ମୋର୍ ପଇସା? କାଁ ପଇସା? ପୋଷ୍ଟର ମରା ହେଇଥିଲା ବାଟେ କା ବୋ, ଯେ କୁହା ହେଇଥିଲା କି ଇ ପିଲାକେ ଯଦି ଯେ ଖୁଜିକିରି ଆନବ, ହଁ, ତାକେ ଲକ୍ଷେ ଟଙ୍କା ଦିଆଯିବା ବୋଲିକିରି। ଲକ୍ଷେ ଟଙ୍କା? ହଁ। ମାନେ ହେକ୍ ଚକ୍କରରେ ତମେ ପଡ଼ିଯାଇଛ? ଆଉ? କାଣା ଯେ ହସୁଛୁ? କିଛି ନି। କାଣା ହସୁଛୁ? କିଛି ନି। କହ କି କାଣା? ଇଟା ଦେଖ, ଆମେ ଯେତେବେଲେ ଭିକ୍ ମାଗୁଥିଲୁ, ହଁ, ଭିକ୍ ଦିଅ, ଭିକ୍ ଦିଅ। ତୁଇ ଭିକାରୀ ଆଉ? ହଁ, ଭିକାରୀ ଆଉ। ଭିକ୍ ଦିଅ, ଭିକ୍ ଦିଅ, ଭିକ୍ ଦିଅ କହୁଥିଲୁ। ହଁ। କେହି ଭିକ୍ ନି ଦଉଥିଲ। ଯେ ଆଇଲେ ହୁଡ଼ି, ହୁଡ଼ି, ଡିମା ଖେଲ, ଡିମା ଖେଲ ବୋଲୁଥିଲ। ଏନ୍ତା ଗୁଟେ ଡିମା ଖେଲାଲି ଯେ କିନି, ହଁ, ସବୁ ଯେତ୍କି ଧନୀ, ହଁ, ପଇସା ପତର କେନ୍ତା ଦଉଛ ଦେଖୁଛ କିନି? ଯେ ଶୁନ୍ ତ, ହଁ, ତୁଇ ମତେ ଯେନ୍ ହେଟା ଯେନ୍ ଠକି ପାରଲୁ, ହଁ, ତୁଇ ଆଉ ଗୁଟେ ଲୋକକେ ଠକି ପାରବୁ ଏନ୍ତା? କାଣା, ପୁରା ପିସମାର ଖାନ୍ ହେଇଗଲି ଏଖେନ୍, ଯାହାକେ ପାରବ ତାହାକେ ଠକି ଦେବି ମୁଇଁ। ହେଲା ତ? ହଁ। ହେଲା? ହଁ। ଠିକ୍ ଅଛେ, ଆଉ ଗୁଟେ ଲୋକକେ ତ ଠକବାର ଅଛେ। ହଁ। ହେଲା? ହଁ। ଠିକ୍ ଅଛେ। ଆଉ ଗୁଟେ ଲୋକକେ ତ? ହଁ। ପୁରା ଠକବି। ହଁ। ତମର ପଇସା ତମେ, ହଁ, ନି ପାଅ, ମୁଇଁ ମୋର୍ ବାଟେ ଚାଲଲି। ହଁ। ଏଖେନ୍ କାନ୍ଦବ ହେଲେ କାନ୍ଦି ପକ। ଏ ବାଗୋ, ମୋର୍ ପଇସା ସବୁ ପଲେଇ ଗଲା, ମୁଇଁ କାଁ କରବି ମୋର୍ ମାଇଝିକେ? ଇଟା ଗୁଟେ କାଣା ଛାପିଦେଲେ କା? ବୁଆ, କେନ୍ MLA ବଙ୍ଗଲାରେ ଉଠିଛେ କି ଏନ୍ତା? ଏଥର ତ ଇଲେକ୍ସନ୍ ନି ହେବାର୍। ଫିର୍ ଇଟା କାଁ ଥି ଛାପଲେ କା? ଟିକେ ପଢ଼ି ଦେଖସି। ପିଲାଟା ଏମାର୍ ବଲୁଆ। ବୁଆ, ବଲୁଆ ଏ କାଏଁ ଇଟା? ଇଏ ହଜି ଯାଇଛେ। ବୁଆଗୋ। ଯେ ଖୁଜି ଆନବ, ତାକେ 1 ଲକ୍ଷ ଟଙ୍କା ମିଲିବ। ଯଦି ତାକେ ଖୁଜି ଆନଲେ ଲାଖେ ଟଙ୍କା ମିଲୁଛେ, ବେଲେ ତାକେ ମୋର୍ ବହେନ୍ ସାଙ୍ଗେ ବିହା କରିଦେଲେ ତ କରୋଡ଼ପତି ହେଇଯିବା ମୋର୍ ବହେନ୍, ତାର୍ ସଙ୍ଗେ ସଙ୍ଗେ ମୁଇଁ ବି କରୋଡ଼ପତି ହେଇଯିବି। ଏ ବୁଆ, ଯିସି, ଇଟାକେ ଚିରବି ଆଉ ଅଲଗେଇ ଦେବି। ଅଲଗା କିଏ ଦେଖି ପକାଲେ ଫିର୍ ତାର୍ ସେ ଭାଗ ପାଇଯିବା। ମୁଇଁ ଯିସି ଟିକେ ଅଲଗେଇ ଦେବି। ମଜା ରେ ବୁଆ, ଏଖେନ୍ ମୁଇଁ କରୋଡ଼ପତି ହେଇକିନା ଅଛେଁ। ଗୁଟେ ଜଣକର୍ ଘଟି ତ ଏତ୍କି ଦିନ ରହିଗଲି, ଆଉ ଗୁଟେ କାହାକେ ପାଇତି ହେଲେ ରହିଯିତି ଯେ। ଆଉଛେ ଗୁଟେ ଯେ। ଆଜ୍ଞା, ଶୁନ ତ। ଆଜ୍ଞା, ଆସ, ପାଏନ୍ ଟିକେ ମାରିଦେବ। ହଉ, କହ, କହ। ପାଏନ୍ ଟିକେ ମାରିଦିଅ ତ, ପିଇବି। ହଉ, ହଉ। ପାଏନ୍ ଟିକେ ମାର ଆଜ୍ଞା। ଆ ବାବୁ, ତୁଇ କେନ୍ ବୋ? ଆଜ୍ଞା, ମୁଇଁ ଏ, ନି କାନ୍ଦ, ନି କାନ୍ଦ, ନି କାନ୍ଦ। ଆଜ୍ଞା, ମୁଇଁ ଆକ୍ଚୁଆଲିରେ କେଶେବାହାଲର ଆଏ। ହଁ। ମୋର୍ ବାପା କେଶେବାହାଲର ଗୁଟେ ବଡ଼ ଧନୀ ଲୋକଟେ ଆଏ। ହଁ। ମୁଇଁ ମୋର୍ ବାପାକେ କହେଲି ଯେ, ବାପା, ମତେ 2 କୋଟି ଟଙ୍କା ଦରକାର ଅଛେ, ମୁଇଁ ବିଜନେସ୍ କରବି। ହେଲେ ସେ କଥାକେ ମୋର୍ ବାପା ନି ମାନଲେ, ଆଉ ମୁଇଁ ତ ପଇସା ନି ଦିଏ କହେଲେ। ବେଲେ ମୁଇଁ ଘର୍ ଛାଡ଼ିକିରି ପଲେଇ ଆଇଛେଁ ଆଜ୍ଞା। ହଁ, ହଁ, ହଁ। କେନେ ରହେବି ଆଏଜ୍ ଯେ ମତେ ଚିନ୍ତା ଲାଗୁଛେ। ଆମର୍ ଘରେ ରହିଯିମା, ଆମର୍ ଘରେ ରହିଯିମା, ଚିନ୍ତା ନି କର। ଯେ ତମେ ମତେ ଆଉ ତମର୍ ଘରେ ରଖବ କାଏଁ ଆଜ୍ଞା? ହଁ, ମୁଇଁ ରଖବି, ରଖବି, ରଖବି। ଖାନା ପିନା ସବୁ ଦେବ? ହଁ। ରହେବାର୍ ଲାଗି ବି ଦେବ? ସବୁ ଦେବି। ତମର୍ ଲେଖେ ଆଜ୍ଞା, ଯଦି ସବୁ ଲୋକ୍ ହେତେ ବେଲେ ଆମର୍ ଇ ସଂସାରଟା ବଢ଼ି ଯିତା ଆଜ୍ଞା। ହଁ। ଚલો ଆଜ୍ଞା, ଚଲୋ। ଇଟା ଆଜ୍ଞା ତମର୍ ଘର୍? ହଁ, ଇଟା ଆମର୍, ଇଟା। ବଢ଼ିଆ ଅଛେ ତମର୍ ଘରଟା। ଆରେ ବିଜଲି, ଖୋଲ ତ କବାଟଟା। ବିଜଲି। କାହିଁ ଯାଇଥିଲୁ ବୋ ଦାଦା, ଏତେ ଲେଟ୍ କରଲୁ ଯେ? କାହିଁ ଯାଇଥିଲି, ଠିକ୍ କରଲି। ଜାଣା ବି କରବି, ଠିକ୍ କରବି। ତୁଇ ଚଲ୍ ତ ଭିତରକେ ନେ। ଏଟା କିଏ? ଏଇଟା? ହଁ? ଚଲ୍ ତ ତୁଇ ଭିତରକେ ନେ, ଭିତରେ କଥାବାର୍ତ୍ତା ଲାଗମା। ଓହୋ। ଇମାନେ ଭିତରକେ ଢୁକମା ତମର ଘର ତ? ହଁ। ଏଇଟା ତମର ଘର ଆଏ ତ? ହଁ। ଚଲ। କାଏଁ ଛାଡ଼ଲୁ ରେ? ଆବ ଛାଡ଼ି ହେଇଗଲା, ଚଲ, ଚଲ, ଉଠ, ଚଲ। ଉଠା, ଉଠା। ଚଲ, ଚଲ। ଏ, ମୁଇଁ ଭାଗୁ। ଭିତରକେ ନେ, ଚଲ। ଚଲ, ଉଠ, ଉଠ। ଏ, ମୁଇଁ ଭାଗୁଛେ ହୋ, ତମର ଘର ନି ଯାଏ। ନାଇଁ, ନାଇଁ ଲାଗେ, ନାଇଁ ଲାଗେ, ନାଇଁ ଲାଗେ। ଚଲ, ଚଲ। ଭାଗବି ହୋ। ଚଲ, ଚଲ, କିଛି ନାଇଁ, କିଛି ନାଇଁ। ଏ, ଶୁନ ତ। ହଁ, କହ। କିଏ? ହେଟା ଗୁଟେ ଧନୀ ଘରର ପିଲା, ଜାଣିଛୁ ନି? ତାର କରୋଡ଼ କରୋଡ଼ ସମ୍ପତ୍ତି ଅଛି। ସେଟାକେ ତୁଇ ଟିକେ ଲାଇନ୍ରେ ନା ଆଉ ଇଏ କର। ଆଉ ତାର ସାଙ୍ଗେ ମୁଇଁ ତୋତେ ବାହା କରିଦେବି, ତାର ପଇସା ତୁଇ ରାଜ କରିବୁ ତାର ବାଦ। ହଁ, ଠିକ୍ କହୁଛୁ ନା। ଯୁ, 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 ତାକେ ଚା ଚା ଦେବୁ, ଚଲ, ଆଉ ଟିକେ ଦେଖା କରିବୁ, ହେଁ? ହଁ, ହଁ। ଘରଟା ଲେକିନ୍ ତମର ବଢ଼ିଆ ଅଛି ଗୋ। ନି ଥିବା କାଏଁ, ମୁଇଁ ନିଜେ ବନେଇଛେଁ। ଓ, ନିଜେ ବନେଇଛ ମାନେ ଆଉ? ଭଲ ଅଛି ଜିନିଷଟା। ନାସ୍ତା ବନାଇଲା। ନାସ୍ତା। ନାସ୍ତା ପୁରା ଏକ ନମ୍ବର ଥିବା। ଇଟା କାଣା? ହେଁ? ଜଲଖିଆ ଆଜ୍ଞା। ଆଚ୍ଛା, କଥା କହେସ, ଇଟା ଜଲଖିଆ? ଆଉ? ଏନ୍ତା ଜଲଖିଆ ମୁଇଁ ନି ଖାଏ। ମତେ ଜଲଖିଆ ଏନ୍ତା ଦରକାର, ସିଙ୍ଗଡ଼ା, ପକୁଡ଼ି, ପିଜା, ଏନ୍ତା ସବୁ ଜିନିଷ ଦରକାର। ଏନ୍ତା ଜଲଖିଆ ଖାଇଲେ ବୋଇଲେ ଖାଇଦିଅ। ତମେ ଦେଇଛ? ତମେ ଦେଇଛ? ତମେ ଦେଇଛ? ବଢ଼ିଆ ଲାଗେ। ଭଲ ଲାଗେ। ଯେ ଆଜ୍ଞା, କଥା କାଣା କହ? ସବୁ ଭଲ? ଭଲ, ଭଲ। ବୋଇଲେ ମୁଇଁ ଚାହୁଁଛେ ଆଜ୍ଞା, ମାନେ ଇ ତମର ଗାଁ ନେ ଗୁଟେ ଏଡ଼େ ବଡ଼ ବିଲ୍ଡିଂ ବନାବି, ଏଡ଼େ ବଡ଼ ବିଲ୍ଡିଂ ବନାବି। ହଁ, କେଡ଼େ ବଡ଼ଟା? ଯେଡ଼େ ବଡ଼ ବିଲ୍ଡିଂ କି କେହି ଦେଖି ନି ପାରନ୍। ମାନେ ମୁଇଁ ମାଏଟ୍ ତଲେ ବନାବି ହୋ, ତାର ଉପରେ ବି ତମେ ଘର ବନେଇ ପାରବ। ପ୍ଲାନ୍ଟା ବଢ଼ିଆ ଅଛି। ବୋଇଲେ ଆକ୍ଚୁଆଲିରେ କଥା ଆଜ୍ଞା, ଆଉ କାଣା କହିବେ ଯଦି କହି କୁହନ୍ତୁ। ମୋର୍ ଟାଇମ୍ ନାଇଁ, ମୁଇଁ ପଲାବି ଟିକେ। କାଏଁ ଯିବେ ଯେ? ମୁଇଁ ମୋର୍ ବାପା ସାଙ୍ଗେ ଗାଲି ଲଢ଼ିକିରି ପଲାଇଛେ ତ, ବାପା ଖୋଜୁଥିବେ। ସେଥିର୍ଲାଗି ଘରକେ ପଲେଇବା। ଯେ ମୁଇଁ ନାଇଁ ଛାଡ଼ବି। ନାଇଁ ଛାଡ଼ବ? ହଁ। ଓହୋ। ଯେ ମୋର୍ ବହେନଟା କେନ୍ତା ଲାଗଲା ତମକେ? ତମର ବହେନଟା? ମୋର୍ ବହେନ। ତମର ବହେନ ମତେ ବହୁତ ବଢ଼ିଆ ଲାଗଲା। ତ ତାର ସାଙ୍ଗେ ବିହା ହେବ କାଏଁ? ବିହା? ଯେ ତମେ ଯ ତ ଟିକେ ଭିତର ଆଡ଼େ ଯ। ତମର ଭାଇ ସାଙ୍ଗେ ଟିକେ କଥା ଅଛି ମୋର। ଶୁନ ତ, ବଢ଼ିଆ ଲାଗ୍ସ ତମେ। ଯ ଭିତରକେ ଯ। ଯେ ମୋର୍ ବାହା ହେବାର ଗୁଟେ କମଜୋରି ଅଛି। ମୁଇଁ ସେଥିର୍ଲାଗି ବାହା ହେଇ ନି ପାରେ, ବୁଝଲ? କାଁ କମଜୋରି? ମୋର୍ ବାପା କହିଛନ୍ ଯେ ତୁଇ ଯାହାକେ ବି ବାହା ହେବୁ, ସେ ଯଦି ତାର୍ 50% ତୋର୍ ନାଁରେ ଲେଖିଦେବା, ତୁଇ ଯଦି ତାର୍ ଝିକେ ବାହା ହଁ, ଯଦି ମୁଇଁ ଦେବି ହେଲେ ତୁମେ ବିହା ହେବ ତ? ହଁ। ତ ମୁଇଁ ଦେବି। 50% ଦେବ? ହଁ, ଦେବି। ପକ୍କା ପୁରା? ହଁ। 50% ଦେବ? ହଁ, ପକ୍କା। ବୋଇଲେ ମୁଇଁ ତମର ବହେନକେ ପୁରା ବାହା ହେବି। ବୁଝଲ? ଚલો, ବାହାର ଆଡ଼େ ବୁଲି ଆସମା। ବାହାରବି ତ? ହଁ, ଚલો। ଚଲ, ଚାଲ ବୁଲି। ଆଗେ କହ ଆଜ୍ଞା, ତମର ଗାଁଟା ପୁରା ମସ୍ତ ଅଛି। ନି ଥିବା କେଁ? ଏ, କାଇଁ ଅଛୁ ବୋ? ଆରେ, ଜୁଏଁ ସାଙ୍ଗେ ବୁଲି ଯାଉଛୁଁ। ତୋର ଜୁଏଁ? ହଁ। ଦେଖୁ ଟିକେ ତ, ମୁହଁ ଟିକେ ଦେଖୁ ତ। ଦେଖେ ତ, ଜୁଏଁ ଟିକେ ଦି। ଏ ତୋର ଜୁଏଁ ଏଇଟା? ହଁ। ଏଇଟା ତୋର ଜୁଏଁ? ଏଇ ବୋ। ଏଇଟା ତ ସେ ଲୋକ୍ ଥିଲା। ଜାନଲୁ? ମୁଇଁ ବୁଡୁନ୍ ବୁଡୁନ୍ ମରିଗଲି ବୋ। କାଁ ହେଲା ଯେ? ମୁଇଁ ବିହା କରିଥିଲି ମୋର୍ ବହେନ୍ ସାଙ୍ଗେ ତାକେ। ତୋର ବହେନ୍ ସାଙ୍ଗେ ଇତାକେ ବାହା କରିଥିଲୁ? ଆଉ? ତୁଇ ଜାନିଛୁ? କାଣା? ମୁଇଁ ଇତାକେ ହେଇ ବୁଦ୍ଧି ଲାଗି ଗୁଟେ ପୋଷ୍ଟର ମରା ହେଇଥାନ୍ତା ତ। ହଁ, ହଁ, ଆଦେ ବୋ, ଧରିଛେ ନ, କେନେ କର। ଆଦି ପୋଷ୍ଟର ତ। ଶୁନ୍, ଶୁନ୍। ହଁ। ଇଟା ତ। ହଁ, ଇଟା ଶୁନ୍। ମୁଇଁ ବି ଦିନେ ହେନ୍ତା ହେଲି ବୋ, ଜାନିଛୁ ନି? ଇଏ କେନ୍ତା କଲା ଜାନିଛୁ ନି? ନେଲା ଆଉ ପୋଷ୍ଟର ଛପେଇ ଦେଇଛେ। ହଁ। ମୁଇଁ ଭାବଲି କି ଇଟା ସେ ଆଏ ହେନ୍ତା ବୋଲିକିରି। ହଁ। ତାକେ ନେଲି ଆମର୍ ଘରକେ ବୋଲଛୁ। ଆମର୍ ଘରକେ ନେଲି। ହଁ। ଦେଖି ତାକେ 50,000 ଟଙ୍କାରେ ଖୁଏଇଛେଁ ବୋ, 50,000 ଟଙ୍କା ପୁରା ଖୁଏଇଛେଁ, ସାର୍ଟ ପ୍ୟାଣ୍ଟ ଦେଇଛେଁ ବୋ। ଜାନିଛୁ? ମୁଇଁ ଭଲେ ନି କରଲି ହେନ୍ତା ହେଲେ ବୋ। କିନି ଦେଇଛେଁ ତାକେ। ତୁଇ ଭଲ୍ କଥା ଯେ ତୁଇ ତାକେ ମୋର୍ ସାଙ୍ଗେ ଭେଟ୍ କରାଲୁ ବୋଲିକିରି ଏନ୍ତା ହେଲା। ତୁଇ ଭଲେ ବାଟେ ଭେଟଲୁ ମତେ ବୋ, ନା ତ ମୁଇଁ ବୁଡ଼ି ଯାଇଥିଲି ନ। ନା ବୋ, ନା ବୋ, ତୁଇ ଆମର୍ ସାଙ୍ଗେ କାଁ ଏନ୍ତା କରୁଛୁ? ନା ବଡ଼ ବଡ଼ ଲୋକମାନେ ଦେଖି କାଁ ଏନ୍ତା କରୁଛୁ ତୁଇ? କାଁ ହେଲା ଯେ ଏନ୍ତା କଲି? ହଁ। ଜାନିଛ? କାଁ କହ? ଆମେ ତିନିଟା ଭିକାରୀ ଅଛୁ। ହଁ। ମୁଇଁ ଗୁଟେ, ମୋର୍ ଆଉ ଦୁଇଟା ସାଙ୍ଗ। ହଁ। ଆମେ ହେଦିନ ବୁଲି ବୁଲି, ଏ ବୁଆ ଦିଅ ହୋ 10 ଟଙ୍କା, ଦିଅ ହୋ 5 ଟଙ୍କା, କେତେ ମାଗଲୁ, କେହି ନି ଦେଲ। ଦେଖ ନା, ଗୁଟେ ପିଲାଟେ ଜାନିଛ? ହଁ। ଜେଣ୍ଟଲମେନ୍ ବାଗି ପିଲାଟେ ଆସଲା ଆଉ କହେଲା, ମୁଇଁ କାମ୍ ନି କରବାର୍, ହେଲେ ବି ମୋର୍ ପାଖେ ପଇସା ଅଛେ ବଏଲା। କେନ୍ତା ଏ ବଏଲୁ ବୋଲେ ସେମାନେ କହେଲେ ଯେ, ସେ ପିଲା କହେଲା ଯେ, କାମ୍ ନି, ଦିମାଗ ଲଗାଅ। ଆଉ ସେଦିନ ଆମେ ତିନି ଜଣ ଦିମାଗ ଲଗାଲୁ। ଆଜ୍ ଦେଖ ମୋର୍ ପାଖେ, ତମକୁ ଖାଲି ନି ବୋ, ମୁଇଁ କେତେ ନି କେତେ ଲୁକ୍କୁ ଠକି ଜାନିଛୁ। ମୋର୍ ପାଖେ ଏଖେନ୍କା ପୁରା କରୋଡ଼ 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 ଟଙ୍କା ଅଛେ, ବୁଝିଲ? ତମେ ଏଖେନ୍ ଯାହା କଲ ତାହା କଲ, ମୋର୍ ଯାଏନି। ମୋର୍ ସାଙ୍ଗମାନେ ଏଖେନ୍ ଏସ୍ କରୁଥିବେ। ଗୁଟେ ମିଶନ କାଣା ସକ୍ସେସଫୁଲ ହେଇ ନି ପାରଲା, ବାକି ଆଉ ମିଶନ ସବୁ ସକ୍ସେସଫୁଲ ହେବା। ତମର କଥା ତମେ ନିଅ। ଦେଖଲୁ ଗୋ, କେନ୍ତା ଠକିକିରି ଭାଗଲା ଯେ। ହଁ। ଦେଖ ଭାଇମାନେ, ତମେ ବି ଏନ୍ତା ଶିକାର ନି ହେବ। ଯେନ୍ଟାକେ କରବ ସେଟା ତଦନ୍ତ କରିକିନା କରବ। ଯେନ୍ତା କି ଆମେ ଶିକାର ହେଲୁ, ହେନ୍ତା ତମେ କେବେ ନି ହେବ। ଯେନ୍ତା କି ବ୍ୟାଙ୍କ ନେ ଗୁଟେ ଆଉଛେ, ମାନେ ଚାକରି ଗୁଟେ ଆସିଛେ କହେବେ ଆଉ ଆପ୍ଲାଏ କର, ଏତ୍କି ଦରମା ପାଇବ, ସେତ୍କି ଦରମା ପାଇବ କହିକି ସେମାନେ କରସନ୍। ଆଉ କହେବେ କି ଏତ୍କି ଏତ୍କି ଟଙ୍କା ଡୋନେସନ୍ ପାଇବ, କାଣା କହେବେ, ସରକାରୀ ଚାକରି, କାଏଁ ଚାକରି ଏନ୍ତା କହିକିରି ସେମାନେ ନିହାତି ହ୍ୱାଟ୍ସଅପ୍, ଫେସବୁକ୍ ଏନ୍ତା ମାନଙ୍କରେ ଛାଡ଼ିଦେବେ, ୟୁଟ୍ୟୁବ୍ ମାନଙ୍କରେ ଛାଡ଼ିଦେବେ। ତମେ ସେଟାକେ ଯଦି କେଭେ ବି କନଫର୍ମ ନି ହେଲେ ବି ସେଟାକେ ମାନେ ତମେ ଆପ୍ଲାଏ ନି କରବ କି ସେନକେ ନି ଯିବ ଚାକରି କରି। ନମସ୍କାର।